Hello friends, welcome back to my channel. ତ ଆଜି ମୁଇଁ ସରସ୍ୱତୀ ପୂଜା ପାଇଁ ବନାଲି ବାସନ୍ତୀ ପୁଲାଉ। ତ ଏଟା ବସନ୍ତ ପଞ୍ଚମୀରେ ବନାସନ୍। ତ ସେଥିର୍ ଲାଗି ମୁଇଁ ନେଇଯାଇଛେ ଏଟା ଦେଖୁନ୍, ଅଧ କପ୍ ଖଣ୍ଡେ ଏଟା ଅରୁଆ ଚାଉଳ। ତାରପରେ ଦେଖୁନ୍, ଏଠାନେ ମୁଇଁ ନେଇଛେ କାଜୁ, କିସମିସ୍, ଡାଲଚିନି, ତେଜପତ୍ର, ଇଲାଚି ଚାରିଟା ନେଇଛେ ଆଉ ଲବଙ୍ଗ ପାଞ୍ଚଟାରୁ ଛଅଟା ନେଇଯାଇଛେ। ତ ତାରପରେ ମୁଇଁ ନେଇଛେ ଦେଖୁନ୍ ଏଠାନେ ଦେଶୀ ଘିଅ, ଯେନ୍ଟା ମୁଇଁ ଘରେ ବନେଇଛେ। ଘିଅର ରେସିପି ଥରେ ମୁଇଁ ସେୟାର କରମି ଆପଣଙ୍କର ସାଙ୍ଗେ। ତ ଚାଲୁନ୍, ଏବେ ଷ୍ଟାର୍ଟ କର୍ମା ରେସିପି। ତ ଏଠାନେ ମୁଇଁ ଦେଖୁନ୍ 2 ଚାମଚ ଘିଅ ପକେଇଦେଲି। ଘିଅ ପକାଲା ପରେ ଆମେ ଏଠାନେ କାଜୁ ଆଉ କିସମିସ୍କେ ଆମେ ଭଲ୍ କରି ଟିକେ ଫ୍ରାଏ କରିଦେମା, ଟିକେ ହାଲକା ଡ୍ରାଏ ରୋଷ୍ଟ କରିଦେମା। ତ ଏଟା ଟିକେ କଲର୍ ଚେଞ୍ଜ ହେଇଗଲା ପରେ ଏଟାକେ ଆମେ କାଢ଼ିଦେମା ଦେଖୁନ୍। ତ ଏଠାନେ ଆମର୍ କାଜୁ ଆଉ କିସମିସ୍ଟା ଭଲସେ ଫ୍ରାଏ ହେଇଗଲାନ ଦେଖୁନ୍। ତ ଏଟାକେ ମୁଇଁ ଗୁଟେ ପ୍ଲେଟ୍ରେ କାଢ଼ି ଦେଇଛେଁ ଏବେ। ତାରପରେ ଦେଖୁନ୍, ଏଠାନେ ମୁଇଁ ପକେଇଦେଲି ତେଜପତର, ଡାଲଚିନି ଆଉ ଇଲାଚି ଆଉ ଲବଙ୍ଗକେ ବି ପକେଇଦେମା। ତ ଏଟାକେ ଟିକେ ହାଲକା ଫ୍ରାଏ କରିଦେମା ଏବେ। ଏଟା ଫ୍ରାଏ ହେଇ ସାରିଲା ପରେ ଆମେ ଚାଉଲକେ ଧୁଇକିନା ପକେଇଦେମି ଏବେ। ତ ଚାଉଲକେ ବି ଭଲ୍ କରି ଟିକେ ଫ୍ରାଏ କରିଦେମା ଏଥିରେ। ତାରପରେ ଆମେ ଏଥିରେ ହଳଦୀ ଟିକେ ପକେଇଦେମା କଲର୍ ଲାଗି। ଆପଣଙ୍କର ପାଖେ ଯଦି କେଶର ଅଛି ବେଲେ ବି ପକେଇ ପାରବେ ଆପଣ। କେଶର ଟିକେ କ୍ଷୀର ଦେଇଦେବେ, ଗୁଲେଇ ଦେବେ ଆଉ ପକେଇଦେବେ। ତ ଏଟାକେ ଏବେ ଭଲ୍ କରି ଟିକେ ଫ୍ରାଏ କର୍ମା ଦେଖୁନ୍। ତ ଏ ଚାଉଲକେ ଭଲ୍ କରି ଫ୍ରାଏ କରବେ। ଯେତେବେଲେ ଫ୍ରାଏ କରବେ, ଦେଖିବେ ଘିଅର ସ୍ମେଲଟା ବହୁତ ବଢ଼ିଆ ବାସୁଥିଲା। ତ ତାରପରେ ଦେଖୁନ୍, ଆମେ ଟିକେ ଲୁଣ ପକେଇଦେମା। ତାପରେ ଆମେ ଟିକେ ଚିନି ପକେଇଦେମା। ଏଥିରେ ମୁଇଁ 4ରୁ 5 ଚାମଚ ଚିନି ନେଇଯାଇଥିଲି। ଆପଣ ଯେତ୍କି ମିଠା ଖାଇବେ ସେତେ ପକେଇ ପାରବେ। ତ ଏଟାକେ ଆମେ ଭଲସେ ମିକ୍ସ କରିଦେମା ଏବେ। ତ ଦେଖୁନ୍, ଏଟା ମିକ୍ସ ହେଇଗଲାନ। ତାରପରେ ଆମେ ପାଣି ଦେଇଦେମା ଏଥିରେ। ଏଥିରେ 2 କପ୍ ଖଣ୍ଡେ ପାଣି ଦେଇଥିଲି ମୁଇଁ। ତ ଏବେ ଏଟାକେ ଫୁଟବାର୍କେ ଛାଡ଼ିଦେମା। ତାରପରେ ଦେଖୁନ୍, ଏଠାନେ ମୁଇଁ ଚେରି ଟିକେ ନେଇଯାଇଥିଲି, ଆଉ ଚେରିକି ଛୋଟ ଛୋଟ କିନା କାଟି ଦେଇଛେ ଏଠାନେ। ଏବେ ଆମେ ଏଟାକେ ଭାତକେ ଫୁଟବାର୍ ଲାଗି ଦେମା ଏବେ। ଏଟା 10ରୁ 15 ମିନିଟ୍ ଭିତରେ ହେଇଯିବା। ଏଟା ଅରୁଆ ଚାଉଲ ନା, ହେଥିର୍ଲାଗି ଜଲ୍ଦି ହେଇଯିବା। ତ ଦେଖୁନ୍, ଏଠାନେ ମୁଇଁ ମଝିରେ ମଝିରେ ଚଲେଇ ଦଉଛେ ଟିକେ। ତ ଏବେ ଇଟା ହେଇଗଲାନ ଆମର୍, ଅଲମୋଷ୍ଟ ପୁରା ଭାତଟା ରେଡ଼ି ହେଇଗଲା। ତାରପରେ ଦେଖୁନ୍, ମୁଇଁ ଏଠାନେ ଚେରି ପକେଇଦେଲି, ଆଉ କାଜୁ କିସମିସ୍କେ ଯେନ୍ ଭାଜିକି ରଖିଥିଲି, ସେଟା ବି ପକେଇଦେମି ଏବେ। ତ କାଜୁ କିସମିସ୍କେ ବି ମୁଇଁ ପକେଇଦେମି ଏବେ, ଆଉ ଏଟାକେ ଟିକେ ଗୁଲେଇ ଦେମା ଭଲସେ। ତ ରେଡ଼ି ହେଇଗଲା ଆମର୍ ଏଠାନେ ବାସନ୍ତୀ ପୁଲାଉ, ଏଟାକେ ମିଠା ପୁଲାଉ ବି ବୋଲସନ୍। ତ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଯେ। ତ ମୋର୍ ରେସିପି ମାନେ ଆପଣଙ୍କୁ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ କମେଣ୍ଟ ସେକ୍ସନରେ କମେଣ୍ଟ କରିବେ।